ହେଲେ ଇ ରୋଡଟା ନି ଦିଶେ, ଯେନ୍ ରୋଡଟା ଯେନ୍ ଭଙ୍ଗା ରୁଚା ହେ। ସମସ୍ତଙ୍କୁ ଜୁହାର। ତ ଆଜି ଆମେ ଏଇଟା ଅଛୁ ଆମେ ହଡ୍ଡାଟାଲର ଯେନ୍ ଜାଗାରେ କି ଆମର ସେ RTO ର କ୍ୟାମେରା ଲାଗିଛେ। ଭାଇ, ଦେଖିଦିଅ ଟିକେ କ୍ୟାମେରା ଯେନ୍ଟା ଲାଗିଛେ। ତ ଦେଖି ପାରୁଥିବ, କ୍ୟାମେରା ଲାଗିଛେ। ଇନେ ଗାଡି ମାନେ ଯେନ୍ ଆନା ଜାନା ହେସି, ସେଥିରଟା ଫାଇନ କଟିସି ପୁରା, ହେଲା। ହେଲେ ଇ ରୋଡଟା ନି ଦିଶେ, ଯେନ୍ ରୋଡଟା ଯେନ୍ ଭଙ୍ଗା ରୁଚା ହେଇଛେ, ସେ ରୋଡଟା ନି ଦିଶେ। ଦେଖେଇ ଦିଅ ଭାଇ, ପୁରା ରୋଡ ଅଛି। ସବୁ ଦେଶର ମାନଚିତ୍ର ତାର ମାନେ ଇ ରୋଡରେ ଏକା ଅଛି ବାଲିଆ ଲାଗ୍ସି ଆମକୁ। ତମେ ଦେଖି ପାରୁଥିବ ଏଇଟା। ଆଉ ଗୁଟେ ଜିନିଷ ମୁଇଁ କହବାକେ ଚାହିଁମି ଯେ ଆମେ କେନ୍ ରିପୋର୍ଟର ନିସେ କି କେନ୍ ନ୍ୟୁଜ ବାଲା ନିସେ, ହେଲେ ଆମେ ଭିଡିଓ ମାଧ୍ୟମରେ ଏଇଟା ଗୁଟେ କେନ୍ଟା ଗୁଟେ ଭଲ ହେବା ବୋଲି ଚାହେଁସୁଁ, ଆର୍ ଲୋକର ଭଲ ଲାଗି କହେସୁଁ। ହେଲେ ଆମେ କେନ୍ ରିପୋର୍ଟର ନିସେ ଆଜ୍ଞା ମାନେ, ତ ଆପଣ ମାନେ ସେଥିରେ କିଛି ମାଇଣ୍ଡ ନି କରବେ। ତ ଇଟା ଆମେ ଚାହେଁସୁଁ ଯେ କାହାର ଭଲ ହଉ ଇ ଜାଗାରେ। ଦେଖୁନ୍, ଇ ଜାଗାରେ ଯଦି କେନ୍ ନିରୀହର ଜୀବନଟେ ପଲେଇ ଯିବା ବେଲେ ଆପଣ ମାନଙ୍କୁ କାଣା ଭଲ ଲାଗବା କି ଆମକୁ ମାନେ ହେଲେ ଭଲ ଲାଗବା କି? ଦେଖୁନ୍, ରୋଡ କେନ୍ତା ହେଇଛେ। ତ ଫାଇନ କଟି ପାରୁଛେ ଇ ରୋଡ ମାନକୁ, ହେଲେ ଇ ରୋଡର ଯେନ୍ ଖରାପ ହେଇଛେ ସେ ଜିନିଷଟା ତାର ମାନେ ପ୍ରଶାସନକେ ନି ଦିଶେ। ଇ ଜାଗାରେ ନେତା ମନ୍ତ୍ରୀ ମାନେ ଡେଲି ଆନା ଜାନା ହଉଛନ୍, ତାର ମାନେ ସବୁ ନେତା ମନ୍ତ୍ରୀ ମାନେ, ହେଲେ ବି ଇ ଜିନିଷ ତାହାକୁ ନି ଦିଶୁଛେ। ଏଇଟା ଇ ଜିନିଷକେ ଜଲଦି ସେ ଜଲଦି ଇ ଜିନିଷ ଠିକ କରବାର କଥା, ଯେହେତୁ ପବ୍ଲିକ 24 ଘଣ୍ଟା ଇ ରାସ୍ତାରେ ଆନା ଜାନା ହଉଛନ୍। ଯେନ୍ ଆଜ୍ଞା ମାନେ ବି ଚାହେଁସନ୍ କି ରାସ୍ତାଟା ପୁରା ଠିକ ହେଇଯାଉ, ଯେନ୍ ମାନେ ଦିଲ ସେ ଚାହେଁସନ୍, ସେ ଆଜ୍ଞା ମାନକେ ଅନୁରୋଧ, ଆମର ଭିଡିଓକେ ସେୟାର କରୁନ୍, ଆଗକେ ତାର ମାନେ ରିପୋଷ୍ଟ କରୁନ୍, ଆପଣ ମାନକେ ଯେନ୍ତା କି ସରକାର ନିକେ ଭିଡିଓଟା ପହଞ୍ଚି ପାରବା, ପ୍ରଶାସନ ନିକେ ଯେନ୍ତା ପହଞ୍ଚି ପାରବା। ତ ବହୁତ ଲୋକ ଇ ରୋଡକେ ଦେଖିକରି ଭାବସନ୍ କି ଏନ୍ତା ନି ହେତା କି ଇଟା ସଲକେ ଯେତେବେଲେ ଭଲ ହେତା। ଯେନ୍ ମାନେ ବି ଇ ଜିନିଷ ମାନେ ଭାବସ, ସେ ଆଜ୍ଞା ମାନକେ, ସେ ମାନେ ତ ଭିଡିଓ ବନେଇ ନି ପାରନ୍, ହେଲେ ଆମେ ଇଟା ଗୁଟେ ଅନୁରୋଧ କରମୁ ଯେ ଆମର ଭିଡିଓକେ ସେୟାର କରୁନ୍, ଯେନ୍ତା କି ପ୍ରଶାସନ ପାଖକେ ପହଞ୍ଚି ପାରବା। ଆମର ଭିଡିଓକେ ସେୟାର କରୁନ୍, ଷ୍ଟାଟସରେ ଲଗଉନ୍, ରିପୋଷ୍ଟ କରୁନ୍, ଯେନ୍ତା କି ପ୍ରଶାସନ ପାଖକେ ପହଞ୍ଚି ପାରବା। ଆପଣ ମାନେ ବି ତ ଦେଖସନ୍, ଇ ରୋଡରେ ଯେନ୍ ମାନେ ବି ହଡ୍ଡାଟାଲ ରୋଡରେ ଆନା ଜାନା ହେଇଛନ୍, ସେମାନେ କମେଣ୍ଟ କରୁନ୍। ଇ ରୋଡରେ କେନ୍ ମାନେ ଆନା ଜାନା ହେଇଛନ୍ ଯେ ସେମାନେ କମେଣ୍ଟ କରୁନ୍। ଇ ରୋଡ ହେବାର କଥା କି ନି ହେବାର କଥା, ଆପଣ ମାନେ ଆମକୁ ମତାମତରେ ଜଣାଉନ୍।